ହାଇ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଜିର ଗୁଟେ ନୂଆ ଆଉ ସୁନ୍ଦର ଫ୍ରେଶ୍ ଭିଡିଓକେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ୱେଲକମ୍। ତ ଯେତେବେଲେ ନର୍ମାଲି ଆମର୍ ଘରମାନଙ୍କୁ ଏନ୍ତା ତେଲ୍ ପ୍ୟାକେଟ୍ ସରିଯାଏସି, ଆମେ ତାହାକେ କିଛି ବି ୟୁଜ୍ ନାଇଁ କରୁ, ଫିକି ଦେସୁଁ। ତ ଆଜି ସେହି ତେଲ୍ ପ୍ୟାକେଟ୍ର ମୁଇଁ ଆପଣମାନଙ୍କୁ ବହୁତ ହି ସୁନ୍ଦର ୟୁଜଫୁଲ୍ ପ୍ରଡକ୍ଟ ବତାମି, ଯେନ୍ଟା କି ଆପଣମାନେ ଦେଖିକିନା ପୁରା ବହୁତ ହି ଖୁସି ହେଇଯିବେ। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଯଦି ଚ୍ୟାନେଲରେ ନୂଆ ଅଛେ ବୋଲେ ପ୍ଲିଜ୍ ଚ୍ୟାନେଲକେ ଗୋଟେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ କେନ୍ ଜାଗାନୁ ଭିଡିଓଟେ ଦେଖୁଛେ, କମେଣ୍ଟ ସେକ୍ସନରେ ଜରୁର ବତାବେ। ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ଫାର୍ଷ୍ଟ ଆମେ କାଣା କର୍ମା, ଆମର ଯେନ୍ ଅଏଲ୍ ପ୍ୟାକେଟ୍ ଥିସି, ସେଟା ସବୁ ସାଇଡ୍ ଆଡ଼ୁ ଫାର୍ଷ୍ଟ କଟ୍ କରିଦେମା। ଆଉ କଟ୍ କରି ସାରିଲା ପରେ ଯେତେ ବି ଏକ୍ସଟ୍ରା ଅଏଲ୍ ଥିସି, ସେଟାକେ ଆମେ ଗୋଟେ କପଡ଼ାରେ ଏନ୍ତା କ୍ଲିନ୍ କରିଦେମା। ଏଇଟା ବନାବାର୍ ଲାଗି ବିଲକୁଲ ବି ବେଶୀ ଟାଇମ୍ ନାଇଁ ଲାଗେ, 5 ମିନିଟ୍ରୁ 10 ମିନିଟ୍ ଲାଗ୍ସି ଆଉ ବହୁତ ହି ସୁନ୍ଦର ଜିନିଷଟେ ବନିକି ରେଡ଼ି ହେଇଯିବା। ତ କ୍ଲିନ୍ କରି ସାରିଲା ପରେ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଆମେ ଏନ୍ତା କରି ଫୋଲ୍ଡ କର୍ମା ଆଉ ଫୋଲ୍ଡ କରି ସାରିଲା ପରେ ଆମେ ତାହାକେ ସିଜରର ହେଲ୍ପରେ ଏନ୍ତା ଛୋଟ ଛୋଟ କଟ୍ ଲଗେଇଦେମା। ତ ଦେଖିପାରୁଥିବେ, ଏନ୍ତା ହିସାବେ ମୁଇଁ ସବୁ ଯେତେ ବି ଷ୍ଟ୍ରିପ୍ ମାନେ କଟ୍ କରିଛେଁ ଆମର ଅଏଲ୍ ପ୍ୟାକେଟ୍ର, ସେଟାକେ ମୁଇଁ କଟ୍ କରିଦେଇଛେଁ। ଆଉ ଫ୍ରେଣ୍ଡସ୍ ମାନେ, ଇଟା ବହୁତ ହି ସିମ୍ପଲ୍ ଆଉ ଇଜି। ଆପଣମାନେ ଯଦି ଛୁଆମାନଙ୍କୁ ବି ଦେଇଦେବେ ବୋଲେ ସେମାନେ ବି କଟ୍ କରିଦେବେ। ଆଉ ବେଶୀ ଟାଇମ୍ ବିଲକୁଲ ବି ନାଇଁ ଲାଗେ ଆଉ ପୁରା ୱେଷ୍ଟେଜ୍ ଜିନିଷ୍ ନୁ ଏକା ବନିକି ରେଡ଼ି ହେଇଯିବା। ଆମେ ଯେନ୍ତା ମାର୍କେଟ ନୁ କିଣି ଆନସୁ ପଇସା ଦେଇକରି, ସେଟା ଆମେ ଘରେ ବନେଇ ପାର୍ମା ଆଉ ୱେଷ୍ଟେଜ୍ ପ୍ରଡକ୍ଟ ନୁ। ତ କିଛିଟା ଜିନିଷ୍ ଏନ୍ତା ଥିସି କି ଯେନ୍ଟା ଆମର୍ ଘରେ ଆଭେଲେବଲ୍ ଥିସି, ବାକି ଆମକୁ ଜଣା ନାଇଁ ଥାଏ। ତ ଫ୍ରେଣ୍ଡସ୍ ମାନେ, ସେହି ଟିପ୍ସ ମାନେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ମୁଇଁ ଏନ୍ତା ଦୁଇଟା ଏଇଟା ନେଇଯାଇଛେଁ, ଆମର୍ ଯେନ୍ ଷ୍ଟିକ୍ ଟାଇପ୍ର ଥିସି। ତ ଷ୍ଟିଲ୍ର ମୋର୍ ପାଖେ ଥିଲା ବେଲେ ମୁଇଁ ସେଟା ନେଇକରି ୟୁଜ୍ କରିଛେଁ। ଆପଣମାନେ ଚାହିଁବେ ବେଲେ ଆପଣମାନଙ୍କର ପାଖେ କାଠର ବି ଯେନ୍ ଷ୍ଟିକ୍ ମାନେ ଆଏସି, ନେଇପାରବେ। ଆର୍ ତାର୍ ପରେ ମୁଇଁ ଏଇଟା ଯେନ୍ କଟ୍ କରିଥିଲି, ସେଟାକେ ମୁଇଁ ଏନ୍ତା କରି କରି ଫୋଲ୍ଡ କରିଦେମି। ତ ଦେଖିପାରୁଥିବେ, ଫୋଲ୍ଡ କରି ସାରିଲା ପରେ ତାର୍ ଲୁକ୍ଟା ଏତେ ସୁନ୍ଦର ଆସୁଛି ଯେ ନା କହନ। ଯଦି ଆପଣମାନଙ୍କୁ ଟିକେ ଯଦି ଲୁଜ୍ ବାଗିର୍ ଲାଗୁଛି ବୋଲେ ମଝିରେ ମଝିରେ ଆପଣମାନେ ଷ୍ଟେପଲର୍ର ବି ୟୁଜ୍ କରିପାରବେ। ଆଉ ଏଇଟା ଏନ୍ତା କରିକିରି ଫୋଲ୍ଡ କରିଦେବେ। ଆଉ ଫୋଲ୍ଡ କରି ସାରିଲା ପରେ ତାର୍ ତଲର୍ ସାଇଡ଼୍ରେ ଆମେ ଲଗେଇଦେମା ଏନ୍ତା କରି ଆମର ଯେନ୍ ସେଲୋ ଟେପ୍। ଆପଣମାନଙ୍କର ଚଏସ୍ ଯେନ୍ତା, ସେହି କଲର୍ର ଆପଣମାନେ ଲଗେଇ ପାରବେ। ତ ମୋର୍ ପାଖେ ଗ୍ରୀନ୍ କଲର୍ ଥିଲା ବେଲେ ମୁଇଁ ଗ୍ରୀନ୍ କଲର୍ର ସେଲୋ ଟେପ୍ ଏନ୍ତା କରି ଲଗେଇ ଦଉଛେଁ। ଆଉ ତଲ୍ ତକ୍ ବି ଲଗେଇ ପାରବେ। ଆଉ ବହୁତ ହି କମ୍ ଟାଇମ୍ରେ ବନେଇକି ରେଡ଼ି ହେଇଯାଏସି ଆଉ ଦେଖବାର୍ କେ ବି ବହୁତ ହି ସୁନ୍ଦର ଲାଗ୍ସି। ବିଲକୁଲ ବି ନାଇଁ ଲାଗେ କି ଆମେ ଏଇଟା ଅଏଲ୍ ପ୍ୟାକେଟ୍ ନୁ ବନେଇଛୁ ବୋଲିକରି। ଆଉ ଟିକେ ହାତେ ସାଇଜ୍ କରି ପକାବେ। ଆଉ ଦୁଇଟା ମୁଇଁ ବନେଇଛେଁ। ତାପରେ ମୁଇଁ ଏଇଟା ଦେଖିପାରୁଥିବେ, ଥର୍ମାକୋଲ୍ ବଲ୍ ଯେନ୍ ଆମର ଡେକୋରେଟିଭ୍ ଆଇଟମ୍ ଲାଗି ଯେନ୍ ଆଏସି, ମୁଇଁ ସେହି ବଲ୍ ମାନେ ନେଇଯାଇଛେଁ। ଆଉ ଜଷ୍ଟ ଟିକେ ଟିକେ ଆମକୁ ଅଠା ଟିକେ, ଫେଭିକଲ୍ ନାଇଁ ହେଲେ ଫେଭିକ୍ୱିକ୍, କିଛି ବି ଅଠା ଆପଣମାନଙ୍କର ପାଖେ ଥିବା ବେଲେ ନେଇପାରବେ। ଆଉ ଏନ୍ତା ଟିକେ ଟିକେ ଡେକୋରେଟ୍ କରିଦେବେ। କାଁ ହେଲେ କି ଡେକୋରେଟ୍ କଲେ ନା ତାର୍ ଲୁକ୍ଟା ଆହୁରି ସୁନ୍ଦର ଆଏସି। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ମୁଇଁ ସବୁ ଥର୍ମାକୋଲ୍ ବଲ୍କେ ଲଗେଇ ଦଉଛେଁ। ଆଉ ଟିକେ ଟାଇମ୍ 2ରୁ 4 ମିନିଟ୍ ତାହାକେ ଏନ୍ତା ଶୁଖବାର୍ ଲାଗି ଛାଡ଼ିଦେବେ। ସଡନ୍ ହିଁ ଆପଣମାନେ ଲଗେଇଦେବେ। ଆଉ ଟିକେ ଟିକେ ଅଠା ଦେଇକିନା ସବୁଆଡ଼େ ମୁଇଁ ପୁରା ଡେକୋରେଟ୍ କରିଦଉଛେଁ। ଆଉ ସିମ୍ପଲ୍ ଇଜି ୱେରେ ଆମର୍ ବନିକି ରେଡ଼ି ହେଇଗଲା। ଦେଖବାର୍ କେ କେତେ ସୁନ୍ଦର ଲାଗୁଛେ, ବିଲକୁଲ ବି ନାଇଁ ଲାଗବାର୍ କି ଆମେ ତାକେ ଅଏଲ୍ ପ୍ୟାକେଟ୍ ନୁ ବନେଇଛୁ ବୋଲିକିନା। ତାରପରେ ଫ୍ରେଣ୍ଡସ୍ ମାନେ, ଏଇଟା ଦେଖିପାରୁଥିବେ, ମୁଇଁ ଗୁଟେ ଏନ୍ତା ଗମଲା ଟାଇପ୍ର ନେଇଛେଁ, ଯେନ୍ଟା କି ଆମେ ୟୁଜ୍ କରସୁଁ ଘରମାନଙ୍କୁ ସଜାବାର୍ ଲାଗି। ତାରପରେ ଏଇଟା ପ୍ଲାଷ୍ଟିକ୍ର କିଛି ପତର୍ ନେଇଛେଁ। ତ ଆପଣମାନଙ୍କର ପାଖେ ଯଦି ଅରିଜିନାଲ୍ ଏନ୍ତା ପତର୍ ଅଛି ବୋଲେ ଆପଣମାନେ ନେଇପାରବେ। ଆଉ ଏଇଟା ମାର୍କେଟରେ ଇଜିଲି ଆଭେଲେବଲ୍ ମିଲିଯାଏସି। ତାରପରେ ଏଇଟା ଦେଖିପାରୁଥିବେ, କିଛିଟା ଜରି ଦେଇକରି ତାହାକେ ସେଟ୍ କରବାର୍ ଲାଗି ମୁଇଁ ଏଇଟା ରଖିଦେଇଛେଁ। ତାରପରେ ନାଇକେ ଆମେ ଏଇ ଜାଗାରେ ଏନ୍ତା କରି ରଖିଦେମା। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଏନ୍ତା କରି କରି ତାହାକେ ଲଗେଇଦେମା। ତାରପରେ ଯେନ୍ ମୁଇଁ ଯେତେ ବି ପତର୍ ମାନେ ଆଣିଥିଲି, ସେଟାକେ ମୁଇଁ ସାଇଜ୍ କରିକିନା ଏନ୍ତା କରି ରଖିଦେମି। ତ ଆପଣମାନଙ୍କୁ ଯଦି ପୁରା ସବୁ ପରମାନେଣ୍ଟ ସବୁଦିନ ଲାଗି ରଖବାର ଅଛି ବୋଲେ ଆପଣମାନେ ଅଠାରେ ଚିପକେଇକିନା ଏଇ ଜିନିଷ୍ ମାନେ ପୁରା ଷ୍ଟିକ୍ କରିକି ରଖିପାରବେ। ଆଉ ମଝିରେ ମଝିରେ ଆପଣମାନଙ୍କୁ ଯଦି ଘରର ଲୁକ୍ ଯଦି ଚେଞ୍ଜ କରବାର ଅଛି ବୋଲେ ଆପଣମାନେ ଏଟାକେ ସିମ୍ପଲ୍ ଏନ୍ଥି ରଖିଦେବେ। ତାରପରେ କିଛି ଟାଇମ୍ ପରେ ଯଦି ଆପଣମାନଙ୍କୁ ଅଲଗା କିଛି ଲଗାବାର ଅଛି ଇ ପଟ୍ରେ ବୋଲେ ଆପଣମାନେ ଅଲଗା କିଛି ଲଗେଇ ପାରବେ। ଆର୍ ଦେଖିପାରୁଥିବେ, ଏଇଟା ମୁଇଁ ଫୁଲ୍ର ଗୁଟେ କଲିଟେ ଆଣିଛେଁ। ପ୍ଲାଷ୍ଟିକ୍ର ଫୁଲ୍ ବି ନେଇ ପାରବେ ଆପଣମାନେ, ଅରିଜିନାଲ୍ ଫୁଲ୍ ବି ନେଇ ପାରବେ। ତ ମୋର୍ ପାଖେ ଏଇଟା ଅରିଜିନାଲ୍ ଫ୍ଲାୱାର ଗଛେ ଫୁଟିଥିଲା ବେଲେ ମୁଇଁ ସେଇଟା ଆନିକରି ଲଗେଇ ଦେଇଛେଁ। ଆଉ ନାଇଁ ଲଗାଲେ ବି ନାଇଁ କେଁ ବହୁତ ହି ସୁନ୍ଦର ତାର୍ ଲୁକ୍ ଆଏସି। ତ ମୋର୍ ପାଖେ ଥିଲା ବେଲେ ମୁଇଁ ଲଗେଇ ଦେଇଛେଁ। ଜଷ୍ଟ ଆପଣମାନଙ୍କୁ ଆଇଡ଼ିଆଟେ ଦେଇ ଦଉଛେଁ, ଆପଣମାନେ କେନ୍ତା କରି ଏଟାକେ ଲଗେଇ ପାରବେ। ଆଉ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ଆମର ଫାଇନାଲ୍ ଲୁକ୍ଟା କିଛି ଇ ଟାଇପ୍ର ଆସୁଛେ। ଆଉ ପୁରା ବିଲକୁଲ ବି ନାଇଁ ଲାଗବାର୍ କି ଆମେ ଘରେ ତାକେ ବନେଇଛୁଁ ଆଉ ଗୁଟେ ୱେଷ୍ଟେଜ୍ ପ୍ରଡକ୍ଟ ନୁ। ଖାଲି ଅଏଲ୍ ପ୍ୟାକେଟ୍ରୁ ଆପଣମାନେ ବହୁତ ହି ସୁନ୍ଦର ସୁନ୍ଦର ଆଇଟମ୍ ମାନେ ବନେଇ ପକାବେ। ଆଉ ଦେଖିପାରୁଥିବେ, ଟେବୁଲରେ ରଖଲା ପରେ କିଛି ଅଲଗା ଟାଇପ୍ର ଲୁକ୍ ଆସୁଛେ। ପୁରା ମାର୍କେଟ ନୁ କିଣଲା ଭଳିଆ ଲାଗୁଛେ, ବିଲକୁଲ ବି ନାଇଁ ଲାଗବାର୍ କି ଆମେ ତାକେ ଘରେ ବନେଇଛୁ। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ନିଶ୍ଚିତ ଭାବରେ ଥରେ ଟ୍ରାଏ କରିକିରି ଦେଖବେ। ବହୁତ ହି କମ୍ ଟାଇମ୍ରେ ବନି ଯାଏସି ଆର୍ ତାର୍ ଲୁକ୍ଟା ବି ବହୁତ ହି ସୁନ୍ଦର ଆଏସି। ଆମର୍ ଘରକେ ପୁରା ଡେକୋରେଟ୍ କରିକିନା ରଖବା। ଅରିଜିନାଲ୍ ଫୁଲ୍ ଲଗେଇ ପାରବେ ୟା ଫିର୍ ଆପଣମାନେ ପ୍ଲାଷ୍ଟିକ୍ର ବି ଫୁଲ୍ ଲଗେଇ ପାରବେ। ତ ଫ୍ରେଣ୍ଡସ୍ ମାନେ, ନେକ୍ସଟ ଟିପ୍ସରେ ଦେଖିପାରୁଥିବେ, ମୁଇଁ ଆହୁରି ଦୁଇଟା ପ୍ୟାକେଟ୍, ଅଏଲ୍ ପ୍ୟାକେଟ୍ ନେଇଯାଇଛେ। ଆଉ ସେଟାକେ ବି ମୁଇଁ ସାଇଡ଼୍ ସାଇଡ଼୍ ଆଡ଼ୁ ଏନ୍ତା କରି କଟ୍ କରିଦେମି। ଆଉ ମତେ ନାକେ ଇ ଯେନ୍ ଆମର୍ ଯେନ୍ ସନଫ୍ଲାୱାର ଯେନ୍ ବନିଛେ, ସେହି ପାର୍ଟ ହିଁ ମତେ ଦରକାର ଅଛେ। ତ ମୁଇଁ ସେହି ସନଫ୍ଲାୱାରର ପାର୍ଟକେ କଟ୍ କରିଦେଇଛେଁ। ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଏନ୍ତା କରି କଟ୍ କରିଦେମି। ଆଉ ଏଇଟା ଜାମ୍ର ଗୁଟେ ମୁଇଁ ଜାର୍ ନେଇଛେଁ, ଯେନ୍ଟା କି ଆମର୍ ଯେନ୍ ଜାମ୍ ଆଏସି, ଫ୍ରୁଟ୍ ଜାମ୍, ତ ସେ ତାର୍ ଉପରର ସେ କଭର୍ ଯେନ୍ ଥିସି, ମୁଇଁ ସେଟାକେ ଅଲଗେଇ ଦଉଛେଁ। ଆଉ ଏଥିରେ ଆମେ ଲଗାମା, ଆଉ ବହୁତ ହି କମ୍ ଟାଇମ୍ରେ ବନିକି ରେଡ଼ି ହେଇଯାଏସି, ଆଉ ଇତାର୍ ଲୁକ୍ ବି ବହୁତ ହି ସୁନ୍ଦର ଆଏସି। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଏନ୍ତା କରି ଆମେ ଏତାକେ ଲଗେଇଦେମା। ଆଉ ଅଠା ଦେଇକରି ଆପଣମାନେ ଏନ୍ତା କରି ଲଗେଇଦେବେ। ତ ଆପଣମାନଙ୍କର ପାଖେ ଯଦି ଗ୍ଲୁଗମ୍ ଅଛି ବେଲେ ଗ୍ଲୁଗମ୍ର ବି ୟୁଜ୍ କରିପାରବେ, ଫେବିକ୍ୱିକ୍, ଫେବିକଲ୍, କିଛି ଟାଇପ୍ର ବି ଆପଣମାନଙ୍କର ପାଖେ ଯଦି ଅଠା ଅଛି ବେଲେ ସେଟାକେ ଆପଣମାନେ ୟୁଜ୍ କରିପାରବେ। ଆଉ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ମୁଇଁ ଏଇଟା ଲଗେଇଦେଲି ଇହାନେ, ଆଉ ଟିକେ ଟାଇମ୍ ତକ୍ ଶୁଖବାର୍ ଲାଗି ଆପଣମାନେ ଛାଡ଼ିଦେବେ। ଆଉ ସନଫ୍ଲାୱାର ଅଏଲ୍ର ଯେନ୍ ସନଫ୍ଲାୱାର ଫ୍ଲାୱାର ଯେନ୍ ଥିସି, ସେହି ଫ୍ଲାୱାରକେ ହିଁ ମୁଇଁ କଟ୍ କରିକି ଲଗଉଛେଁ। ଆଉ ବହୁତ ହି ସୁନ୍ଦର ଆଉ କମ୍ ଟାଇମ୍ରେ ବି ବନି ଯାଏସି, ଆଉ ଦେଖବାର୍କେ ସୁନ୍ଦର ଲାଗ୍ସି ଯେନ୍ତା, ଆମର୍ ୟୁଜ୍ରେ ବି ହେନ୍ତା ଆସିଯାଏସି। ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ଏଇଟା ଅଠା ମୁଇଁ ଦେଇକିନା ତାହାକେ 5ରୁ 10 ମିନିଟ୍ ଶୁଖବାର୍ ଲାଗି ଛାଡ଼ିଦେମି। ଆଉ ସେହି ଆପଣମାନେ ଫିକଲା ଜାର୍ର ବି, କେନ୍ସି ବି ଜାର୍ର ୟୁଜ୍ କରିପାରବେ, ଜଷ୍ଟ ଖାଲି କାଞ୍ଚରଟା ହେଇଥିବାର କଥା। କାଞ୍ଚରଟାରେ ବହୁତ ହି ସୁନ୍ଦର ଲୁକ୍ ଆଏସି। ତାର୍ ପରେ ଏଇଟା ମୁଇଁ ନେଲ୍ ପଲିସ୍ ନେଇଯାଇଛେ, ଆଉ ନେଲ୍ ପଲିସ୍ରୁ ମୁଇଁ ଟିକେ ଟିକେ ଡଟ୍ ଟାଇପ୍ର କରି କରି ଡିଜାଇନ୍ ମାନେ ବନେଇ ଦଉଛେଁ। ଆପଣମାନେ ଅଲଗା ଟାଇପ୍ର ବି ଡିଜାଇନ୍ ବନେଇ ପାରବେ, ଆଉ ଆମର୍ ଯେନ୍ କଲର୍ ଆଏସି, ସେହି କଲର୍ ବି ୟୁଜ୍ କରିପାରବେ। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ମୁଇଁ ଟିକେ ଟିକେ ଏନ୍ତା ଡଟ୍ ଡଟ୍ ଟାଇପ୍ର କରିଦଉଛେଁ ସବୁଆଡ଼େ। ତଲେ ଯେତେ ବି ଖାଲି ସ୍ପେସ୍ ଅଛେ, ସେ ଜାଗାକେ କଭର୍ କରବାର୍ ଲାଗି, ମୁଇଁ କିଛି ନ୍ୟୁ ଲୁକ୍ଟେ ଦେବାର୍ ଲାଗି ଏନ୍ତା କରି ମୁଇଁ ସବୁଆଡ଼େ ପୁରା ଲଗେଇଦେମି। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଶୁଖଲା ପରେ କିଛି ଏନ୍ତା ଟାଇପ୍ର ଲାଗୁଛେ। ଆଉ ଇହାନେ ମୁଇଁ ଏଥିରେ ଲଗେଇଦେମି ମନି ପ୍ଲାଣ୍ଟ। ତ ପାଣି ଦେଇକିନା ଆମେ ଯେନ୍ ଘରେ ରଖସୁଁ, ଯେନ୍ ଆମର୍ ଇନଡୋର୍ ପ୍ଲାଣ୍ଟ ମାନେ, ସେଟା ଆପଣମାନେ ଲଗେଇ ପାରବେ ଆଉ ବହୁତ ହି ସୁନ୍ଦର ଲୁକ୍ ଆଏସି। କେନ୍ସି ବି ଜାଗାରେ ଆପଣମାନେ ତାକେ ସଜେଇକି ରଖବେ ବେଲେ ବହୁତ ହି ସୁନ୍ଦର ଲୁକ୍ ଆସ୍ବା, ଆର୍ ଆମର୍ ୱେଷ୍ଟେଜ୍ ଜିନିଷ୍ର ବି କିଛି ୟୁଜ୍ ହେଇଯିବା। ଖାସ୍ କରିକରି ଆମର୍ ଅଏଲ୍ ପ୍ୟାକେଟ୍ର ଆହୁରି ବହୁତ ବହୁତ ଟିପ୍ସ ମାନେ ମୋର୍ ଚ୍ୟାନେଲ୍ରେ ଅଛି, ଆପଣମାନେ ଯାଇକିନା ଦେଖିପାରବେ। ନେକ୍ସଟ ଟିପ୍ସରେ ଫ୍ରେଣ୍ଡସ୍ ମାନେ ଦେଖିପାରୁଥିବେ ଜୁତା। ଆଉ ଜୁତା ତ ନର୍ମାଲି ଆମେ ସମସ୍ତେ ଯେତେବେଲେ ବାହାରକେ ଯାଏସୁଁ, ପଲିସ୍ କରିକରି ଯାଏସୁଁ। ତ ଏନ୍ତା ଅଏଲ୍ ପ୍ୟାକେଟ୍ ଆପଣମାନଙ୍କର ପାଖେ ଯଦି ଅଛି ବେଲେ ଆପଣମାନେ କାଣା କରବେ, ଅଏଲ୍ ପ୍ୟାକେଟ୍ର ଏନ୍ତା ଛୋଟ ଛୋଟ ଷ୍ଟ୍ରିପ୍ ମାନେ କଟ୍ କରିକି ରଖବେ। ଆଉ ଯେତେବେଲେ ବି ଆପଣମାନେ ବାହାରକେ ଯାଉଛନ୍, ଏନ୍ତା ଗୁଟେ ଷ୍ଟ୍ରିପ୍ ଉଠେଇକିନା ଏନ୍ତା ପଲିସ୍ କରିକରି ଯାଇପାରବେ। ତ ୱେଷ୍ଟେଜ୍ ପ୍ରଡ଼କ୍ଟର ବି ଆମର୍ ୟୁଜ୍ ହେଇଯିବା ଆର୍ ଆମର୍ ବହୁତଟେ ପଇସା ବି ବଞ୍ଚିଯିବା। ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଜୁତାର ଲୁକ୍ କେନ୍ତା ଏହାନେ ଆସୁଛି। ବହୁତ ହି କମ୍ ଟାଇମ୍ରେ ଆମେ ଏତାକେ କରିପାରମା। ବିଲକୁଲ ବି ଆପଣମାନଙ୍କୁ ବାହାରକେ ପଲିସ୍ କରବାର୍ ଲାଗି ଯିବାର୍ ନାଇଁ ପଡ଼େ କି ଅଲଗା କିଛି ବି ୟୁଜ୍ କରବାର୍ ନାଇଁ ପଡ଼େ। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଏନ୍ତା କରିକରି ଆମେ ତାହାକେ ପୁରା ଭଲ୍ ଭାବେ ସଫା କରିଦେମା ଆର୍ ଆମର୍ ଅଏଲ୍ ପ୍ୟାକେଟ୍ର ୟୁଜ୍ ବି ହେଇଯିବା। I Hope friends ମାନେ, ଆଜିର ଇ ସୁନ୍ଦର ସୁନ୍ଦର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗୁଥିବା, ଟିପ୍ସ ମାନେ ଭଲ୍ ଲାଗୁଥିବା। ଯଦି ଭଲ୍ ଲାଗୁଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ, କମେଣ୍ଟ ଗୁଟେ କରବେ। ଆଉ ଫ୍ରେଣ୍ଡସ୍ ମାନେ, ଆମର୍ ନେକ୍ସଟ ଟିପ୍ସ ଦେଖିପାରୁଥିବେ, ଏନ୍ତା କାଠର ଆମର୍ ଯେତେ ବି ଆମର୍ ସ୍ପାଚୁଲା ମାନେ ଥିସି, ସେଇଟା ମୁଇଁ ନେଇଯାଇଛେଁ। ଆଉ କାଣା ହେସି କି ଟିକେ ଟାଇମ୍ ପରେ ଖରାପ ହେଇଯାଏସି। ତ ଆପଣମାନେ କାଣା କରବେ, ସେହି ଅଏଲ୍ ପ୍ୟାକେଟ୍ର ଆମର୍ ଯେନ୍ ଅଏଲ୍ ଲାଗିଥିସି, କଟ୍ କରିକିନା ଆମର୍ ଯେତେ ବି ସ୍ପାଚୁଲା ମାନଙ୍କୁ ଥିସି ନା, ସବୁକେ ଆପଣମାନେ ଏନ୍ତା ରଗଡ଼ି ରଗଡ଼ି ନେକେ ପୁରା ସଫା କରିଦେବେ। ତ କାଣା ହେସି, ଯେତେ ବି ଆମର୍ ଅଏଲ୍, ଏକ୍ସଟ୍ରା ଅଏଲ୍ ଥିବା, ଆମେ ଯେନ୍ଟାକି ଫିକି ଦଉଛୁଁ, ୟୁଜ୍ ନାଇଁ କରବା, ଆମର୍ ୟୁଜ୍ରେ ବି ଆସିଯିବା। ଆର୍ ଆମର୍ ଯେନ୍ ଖରାପ ହେଇଯାଉଥିବା ସାମାନ, ସେଟା ବି ଖରାପ ନାଇଁ ହୁଏ ଆର୍ ବହୁତ ହି ବଢ଼ିଆ ହିସାବେ ରହିଯିବା। ତ ଦେଖିପାରୁଥିବେ, ବହୁତ ଲଙ୍ଗ୍ ଟାଇମ୍ ତକ୍ ଲାଷ୍ଟିଂ କରସି, ଯଦି ଆମେ ଟିକେ ଏନ୍ତା ଅଏଲ୍ ଲଗେଇକିନା ଏତାକେ ରଖମା ବେଲେ। ଖାସ୍ କରିକରି ଆମର୍ ଗୃହିଣୀମାନଙ୍କର୍ ସବୁବେଲେ ଏଇଟା ପ୍ରୋବ୍ଲେମ୍ ଥିସି କି ଆମେ କେନ୍ତା କରିକିରି ଆମର୍ ଘର୍କେ ଡେକୋରେଟ୍ କରିକରି ରଖିପାରମା, କିଚେନ୍କେ ଡେକୋରେଟ୍ କରିକରି ରଖିପାରମା, ଆର୍ ଆମର୍ ମହଙ୍ଗା ମହଙ୍ଗା ସାମାନ ଯେନ୍ ଥିସି, ସେଟା ବେଶୀ ଟାଇମ୍ ତକ୍ ୟୁଜ୍ କରିପାରମା। I Hope friends ମାନେ, ଆଜିର ଭିଡ଼ିଓଟା ଆପଣମାନଙ୍କୁ ତ ଫ୍ରେଣ୍ଡସ୍ ମାନେ, ଫିର୍ ଦେଖା ହେମା ଆଉ ଗୁଟେ ନୂଆ ଆଉ ସୁନ୍ଦର ଟିପ୍ସ ଭିଡ଼ିଓ ସାଙ୍ଗେ। तब तक के लिए ବାଏ। ଜୟ ଜଗନ୍ନାଥ, ଜୟ ଓଡ଼ିଶା।